ଏବେ ଆମେ ଅଛୁଁ ଚାଇନାର ଗୁଟେ ଜାଗା ନେ, ଯାର୍ ନାଁ କି ଦେବାସ। ଦେବାସର ଇନ ଗୁଟେ ପିଲା ଆରୁ ଗୁଟେ ଟୁକେଲ ଫଟୋ ହଉଛନ୍। ଇଆଡ଼େ ଗୁଟେ ଗାଡ଼ି ଅଛେ, ଆଉ ଇଆଡ଼େ ଗୁଟେ ମନ୍ଦିର ଅଛେ। କାଁ ମନ୍ଦିର ଆମେ ବି ନାଇଁ ଜାନୁ, ବାକି ଆମେ ଗଲା ପରେ ଜାନି ପାରମା। ଇଆଡ଼େ ସିଢ଼ି ଅଛେ, ତ ଆମେ ସିଢ଼ି ଆଡ଼େ ଯାଉଛୁଁ। ଆମେ ଥିଲୁ ଇ ଜାଗା ନ, ଏବେ ଇନୁ ହି କରି ପଲେଇ ଆସଲୁ ଇ ସିଢ଼ିକେ। ଇଆଡ଼େ ଆଗାଡ଼େ ଅଛେ, ଇଟା ସିଢ଼ି ଅଛେ, ଇଆଡ଼ୁ ଆସଲୁ, ଆଉ ଆମେ ଯିମୁ ଏବେ ଇଆଡ଼େ, ଯେନ୍ଟା କି ସେ ମନ୍ଦିର ଦେଖବାର୍ ଲାଗି ମିଲବା। ଆମେ ଇ ଗେଟ୍ ଆଡ଼େ ଆସଲୁ। ଇଆଡ଼େ ଅଛେ କେତେଟା ପେଟି ଅଛେ, କାଁ ପେଟି ଆମେ ବି ନାଇଁ ଜାନୁ। ତାପରେ ଇଟା ଅଛେ ସେ ମନ୍ଦିର। ଇନେ ତ ବୁଦ୍ଧ ଭଗବାନ ଅଛନ୍, ଯେନ୍ଟା କି ଚାଇନାର ଭଗବାନ, ଆମର୍ ବି ଭଗବାନ, କିନ୍ତୁ ଆମେ ଟିକେ କମ୍ ପୂଜା କରସୁଁ। ଆଉ ଚାଇନାର ସବୁ ବୁଦ୍ଧକେ ପୂଜା କରସନ୍। ଇନ ବି ବୁଦ୍ଧ ଅଛନ୍, ଇନ ବି ଦେଖ ଛୋଟ ଅଛନ୍, ବୁଦ୍ଧ ଗୁଟେ ଅଛନ୍। ଦେଖ, ମୂର୍ତ୍ତିର ସାଇଜ୍ କେଡ଼େ ଅଛେ ଦେଖ, ମୂର୍ତ୍ତିର ସାଇଜ୍ କେଡ଼େ ଅଛେ, ଆର୍ ମଣିଷ ହେଡ଼କି ହେଇଛେ, ମଣିଷ ଇ ସାଇଜ୍ ନେ ଅଛେ। ତ ଜାଣି ପାରୁଥିବ କେତେ ବଡ଼ ମୂର୍ତ୍ତି ଏ। ସୁନା କଲରର ଏଇଟା ମୂର୍ତ୍ତି ଏ, ବୋଧେ ସୁନାର ମୂର୍ତ୍ତି ହେଇଥିବା। ଦେଖ, ଉପରେ ବି ଗୁଟେ ବୁଦ୍ଧ ଭଗବାନ ଅଛନ୍, ତଲେ ବି ଛୋଟ ବୁଦ୍ଧ ଭଗବାନଟେ ଅଛନ୍। ଆଉ ତାଙ୍କର ମନ୍ଦିର ଏଇଟା ଗୁମ୍ଫା ଟାଇପର ଗୁଟେ ମନ୍ଦିର ଅଛେ, ଯେନ କି ସେମାନେ ପୂଜା କରୁଛନ୍ ଆସିକରି। ଏଇଟା ଅଗରବତୀ ଦିଆହେଇଛେ, ଗୁଟେ ଜଣେ ପୂଜା କରୁଛେ, ଆଉ ସାଇଡରେ ଛୋଟ ଛୋଟ ପିଲା ଦୁଇଟା ଦେଖୁଛନ୍। ଇଆଡ଼େ ସାଇଡରେ ଅଗରବତୀ ଧରିକରି ଛିଡ଼ା ହେଇଛନ୍। ଇନ ସେ ମ୍ୟାପ୍ ଅଛେ, କେନ୍ ଜାଗାରେ କାଣା ଅଛେ, କେନ୍ ମନ୍ଦିର କେନ୍ ଆଡ଼େ ଯିବାର ରାସ୍ତା ଅଛେ। ଆଉ ଇନ ଦେଖ, ଦି ତିନିଟା ଜାଗା ଅଛେ ଦୀପ ଲଗାବାର ଲାଗି। ଆଉ ଇନ ଚାଇନାରେ କାଣା ଲେଖା ହେଇଛେ ଆମେ ବି ନାଇଁ ଜାନୁ।